ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଦେଖୁନ୍ କେନ୍ତା ପୁରା ଅମୃତମଡ଼ା ଗଛ୍ ଗୁଟେ। କାହାର କାହାର ବାରି ଏନ୍ତା ଅମୃତମଡ଼ା ଗଛ୍ ମାନେ ଥିସି କେଁ, କି ଏନ୍ତା ହେଇଥିସି କେଁ ଅମୃତମଡ଼ା? ପୁରା 5 କିକିନିଆ, 6 କିକିନିଆ ହେଇଛେ ଆର୍ କେତେ ଲେଖା ପୁରା ଅମୃତମଡ଼ା ମାନେ ଫଲିଛେ। ଏଟା ଆମର ଘରର୍ କାକା ଘରର୍ ବାରିର୍ ଅମୃତମଡ଼ା ଗଛ୍। ଦେଖୁନ୍ କେତେ ପୁରା ଲତି ହେଇଛେ, ତଥାପି ଗୁଟେ ଖେନି ଭାଙ୍ଗି ଯାଇଛେ। ବେଶୀ ପୁରା ବୋଝ ହେଇଗଲା କି ଭାଙ୍ଗି ଯାଇଛେ ଏଟା ଅମୃତମଡ଼ା ଡେହିଁ ଗୁଟେ ଦୁଇ ତିନିଟା। ତାପରେ ଏଟା କଦଲୀ ବି ଜଗେଇଛନ୍। କଦଲୀ ବି ଟିକେ ଟିକେ ଜୁରୁଛେ ନ, ଦେଶୀ କଦଲୀ। ଯଦି ଘରେ ଥିଲା ଏନ୍ତା ପନିପରିବା ମାନେ ଯଦି ଆମେ ଆନମା ଆର୍ ରାନ୍ଧମା ବଏଲେ ପୁରା ବଢ଼ିଆ ଲାଗ୍ବା, ଏଥିର୍ ସ୍ୱାଦ୍ ଗୁଟେ ପୁରା। ଆରୁ ଯଦି ହେଇଥିବା ବଏଲେ ବି ପୁରା ବୁଲବା ଲାଗି ବି ପୁରା ବଢ଼ିଆ ଲାଗ୍ସି ନିଜର୍ ଘରର୍ ଯେନ୍ଟା ଚାଷ୍ ମାନେ କଲାଟା। ତାପରେ ଏଟା ମୁଇଁ ସବୁ ଦେଖିକି ଟିକେ ଟିକେ ମନ୍ ଲାଗଲା ଯେ ଅମୃତଭଣ୍ଡା ବି ଛିଡ଼ାଲି, ତାପରେ କଦଲୀ ବି ଆନଲି, ତାପରେ ଏନ ବିହି ଗଛ୍ ମାନେ ବି ଅଛେ, ଯେନ୍ଟା କି ମାୟା ବି ବୋଲସନ୍, ଜାମ୍ ବି ବୋଲସନ୍ ଯେ, ଏଟା ଟିକେ ଟିକେ କଷି ହେଇଛେ। ତଥାପି ଗୁଟେ ଦୁଇଟା ମୁଇଁ ପାଚିଥିଲା ଯେ ଉପରେ ଏଇଟା ମୁଇଁ ଲେଟ୍ରେ ତାପରେ ମୁଇଁ ଛିଡ଼ାମି। ଯେ ତଥାପି ଗୁଟେ ଦୁଇଟା ମୁଇଁ ଛିଡ଼େଇ ପକଉଛେଁ, ଟିକେ ତଥାପି କଷି ଅଛେ ବି। ଆରୁ ସାଙ୍ଗେ ସାଙ୍ଗେ ଯଦି ତୁଲିକରି ଖାଏମା ବେଲେ ତାର ସ୍ୱାଦ୍ ଗୁଟେ ପୁରା ଅଲଗା। ଆମେ ଯେନ୍ଟା କି ସାଙ୍ଗେ ସାଙ୍ଗେ ଛିଡ଼େଇକରି ଯଦି ଖାଏମା ବେଲେ ଯେନ୍ ଫଲ୍ ବି। ତାପରେ ଏଇଟା ମୁଇଁ ଫେର୍ ଦୁଇ ତିନିଟା ଲେଟ୍ରେ ତଥାପି ମୁଇଁ ତୁଲି ପକାଲି। ଦେଖୁନ୍ ପୁରା କେନ୍ତା ଉପରେ କେତେଟା ମାନେ ଫଲିଛେ ବିହି ମାନେ। ତାପରେ ଫେର୍ ପାରିଟା ମୁଇଁ ଦୁଇ ତିନିଟା ତୁଲି ପକାଲି। ଏନ୍ତାଟା ଦେଖିକରି ପୁରା ଆବ୍ ନି ଲାଗେ କି ଯେନ୍ ଆମେ ଯଦି ଚାଷ୍ ମାନେ ହେଇଥିବା ବେଲେ କେନ୍ତା ପୁରା ବଢ଼ିଆ ଲାଗ୍ସି ବୁଲବା ଲାଗି। ତାପରେ ଏଟା ଅମୃତଭଣ୍ଡା ବି ମୁଇଁ ଦୁଇ ତିନିଟା ବି ତୁଲି ପକାଲି, ପୁରା ପାଖେ ପାଖେ ହେଇଛେ। ବେଶୀ ଆନଲେ ବି ରହିଗଲେ ବି ଭଲ୍ ନି ଲାଗେ ବୋଲି ବେଶୀ ନି, ମୁଇଁ ଦୁଇଟା ଖାଲି ଅମୃତଭଣ୍ଡା ମୁଇଁ ଆନଲି। ତାପରେ ଏଟା ମିର୍ଚା ମାନେ ବି ଫଲିଥିଲା ଯେ ମିର୍ଚା ମାନେ ବି ବିରା ତୁଲି ଆନଲି। କେନ୍ତା ଛୋଟ୍ ଗଛେ ପୁରା କେତେ ମିର୍ଚା ପୁରା ଫଲିଛେ। ଯଦି ନିଜର୍ ବାର୍ ମାନେ ଯଦି ଥିବା ବେଲେ ଟିକେ ଟିକେ ଯଦି ଆମେ ମେହନତ୍ କରି କରି ବାର୍କେ ଏନ୍ତା ଟିକେ ଟିକେ ଜଗାମା ଆରୁ ନିଜର୍ଟା ଆମେ ଯଦି ପନିପରିବା ଟିକେ ଯଦି ତୁଲି କରି ଖାଏମା ବେଲେ ତାର୍ ସ୍ୱାଦ୍ ଗୁଟେ ପୁରା ବଢ଼ିଆ ଲାଗ୍ବା। ପୁରା ତାଜା ତାଜା ସବଜି ମାନେ ପାଏମା, ତାଜା ତାଜା ଜିନିଷ୍ ମାନେ ଆମେ ପାଏମା। ଆର୍ ବି ମିର୍ଚା ଗଛ୍ ଅଛେ। ତାପରେ ଏଟା ଯେନ୍ ଲେମନ୍ ଗ୍ରାସ୍ ବୋଲସନ୍, ଏଟା ବି ମୁଇଁ, ତାପରେ ଏଟା ମୋର୍ ଭାଇ ଗୁଟେ ଘିଚି ମଗାଲି ଆର୍ ଆନଲି, ଆର୍ ଜଗେଇଛେଁ ମୁଇଁ। ତାପରେ ଏଟା ଆରୁ ବି ମିର୍ଚା ଏଟା ଅଛି ଯେ ମୁଇଁ ଗୋଲ୍ ଗୋଲ୍ ମିର୍ଚା, ଏଟା ବି ମୁଇଁ ଦିଟା ଛିଡ଼େଇ ଆନି ପକାଲି। ବେଶୀ ଆନଲେ ବି ରହିଗଲେ ବି ବେଶୀ ଭଲ୍ ନି ଲାଗେ ବୋଲି ବେଶୀ ମୁଇଁ ଆର୍ ନି ଆନିନ, କୁହି କୁହା ଯିବା ବୋଲିକରି। ତଥାପି ଦେଖିଦେଲେ ତ ସବୁ ଜିନିଷ୍ ମାନକେ ମନ୍ ଲାଗିଯାଏସି ନ ଆନବାର୍ ଲାଗି। ହେଲେ ବୁହି ଆନବାର୍ ଲାଗି ମୁସ୍କିଲ୍ ଏ ବାଇକ୍ରେ ଆସ୍ଲେ। କାହା କାହାକେ ଏନ୍ତା ନିଜର୍ ବାରି ଜଗାବାର୍ ଲାଗି ଭଲ୍ ଲାଗ୍ସି ଆର୍ ଏନ୍ତା ତୁଲିକରି ରାନ୍ଧବାର୍ ଲାଗି ଜିନିଷ୍ ମାନେ ଭଲ୍ ଲାଗ୍ସି ବେଲେ ପ୍ଲିଜ୍ କମେଣ୍ଟ ଗୁଟେ କରବେ, ମତେ ପୁରା ବଢ଼ିଆ ଲାଗ୍ବା, ଖୁସି ବି ଲାଗ୍ବା।